ଏଭ୍ରିୱାନ୍, ଜୁହାର, ଜୟ ମା ସମଲେଶ୍ୱରୀ। Welcome back to my YouTube channel. ବହୁତ ଦିନ ପରେ ଫେର୍ ଥରେ ଆଜି ଗୁଟେ ଭ୍ଲଗ୍ ନେଇକରି ଆଇଛେଁ, ବିକଜ୍ ଆଜି ହଉଛେ ଜନ୍ମାଷ୍ଟମୀ। ତ ମୁଇଁ ଅଛେଁ ଦେବଗଡ଼ରେ, ମୋର୍ ସାଙ୍ଗର ଘରେ, ପୂଜାର ଘରେ। ଲାଷ୍ଟ ଟାଇମ୍ ବି ଗୁଟେ ସର୍ଟସରେ ଦେଖିଥିବେ, ମୁଇଁ ତାର୍ ମ୍ୟାରେଜ୍ ଟାଇମ୍ରେ ଆସିଥିଲି, ଆଉ ଏବେକା ତାର୍ ଛୋଟେ ବେବି ହେଇଗଲାନ। ତ ମୁଇଁ ତାକେ ଦେଖବାର୍ ଲାଗି ଆଇଛେଁ, ତାର୍ ସାଙ୍ଗେ ସାଙ୍ଗେ ମତେ ଜନ୍ମାଷ୍ଟମୀ ସେଲିବ୍ରେଟ୍ ବି କରବାର୍ ଲାଗି ଆଇଛେଁ। ତାଙ୍କର୍ ଘରେ ବହୁତ ଭଲ୍ ଭାବେ କରସନ୍ ପୂଜାଟା। ତ ଚାଲ ଯିମା। ଆଉ ମୁଇଁ ସକାଲୁ ସକାଲୁ ଉଠିକିନା ଫ୍ରେଶ୍ ହେଇଗଲିନ, ଗାଧି ବୁଡ଼ିକିନା ରେଡ଼ି ହେଇଗଲିନ। ରେଡ଼ି ତ ନାଇଁ, ମାନେ ଗାଧି ବୁଡ଼ିକିନା ହିଁ ଅଛେଁ। ତ ଆଣ୍ଟି ସବୁ ପୂଜାର ସାମାନ ରେଡ଼ି କରୁଛନ୍, ମହାପ୍ରଭୁ ବସଉଛନ୍। ତ ଚାଲ ଯିମା, ଦେଖମା କାଣା କାଣା ସେ କଲେନ, ଆଉ ପୂଜାର ଛୁଆ କୁନୁ ବେବିକେ ବି ଦେଖମା କେନ୍ତା ଅଛେ। ଆଜିକା ଆମେ ତାକେ ରାଧାର ବେଶ କରୁଛୁ, ବିକଜ୍ ଜନ୍ମାଷ୍ଟମୀ ହେ। ତ ଚାଲ ସବୁ ଜିନିଷ ଦେଖମା ଆଉ ଏନ୍ଜୟ କରମା। ଇନୁ ସବୁ ପୂଜାର ସାମାନ ମାନେ ରେଡ଼ି କରାହେଇକିନା ରଖା ହେଇଛେ। ଏବେକା ଟିକେ ପରେ ଇନୁ ପୂଜା ଷ୍ଟାର୍ଟ ହେବା। ଏଟା ଆମେ ପୂଜା ଘରେ ବସିକିନା ଟିକେ ଆମେ ସେଲଫି ୱେଲଫି ନେଇକିନା ଭିଡ଼ିଓ ନଉଥିଲୁ। ଆଉ ଏଇ ଯେନ୍ ଛୁଆକେ ଦେଖୁଛନ୍, ଏଟା ହଉଛେ ପୂଜାର ଝିଅ ବେଦାଂଶୀ। ଭଲ୍ ହେଇଛେ ଫିର୍ ବି। ଆଉ ଗାଇଜ୍, ମୁଇଁ ଇନୁ ଅଲତା ଲଗେଇଦେଲି ମୋର୍ ଗୁଡ଼େ। ମତେ ଅଲତା ଲଗାବାର୍ ଲାଗି ବହୁତ ଭଲ୍ ଲାଗ୍ସି, ଲେକିନ୍ ଏନ୍ତା ହିଁ କିଛି ପୂଜା ବୁଜା ହେଲେ ହିଁ ଲଗାବାର୍କେ ପଡ଼୍ସି। ତ ଆଜିକା ଯେହେତୁ ଇନୁ ଥିଲି, ସଭେ ଲଗଉଥିଲେ, ତ ମୁଇଁ ବି ଲଗେଇଦେଲି, ଆପଣମାନଙ୍କୁ ଦେଖଉଛେଁ। ନିକଟରେ ମିଳି ଦେବହର। ଦକ୍ଷିଣ ଗିରିଜାବର ହରଷ ଲଭିଲେ। ପଞ୍ଚରତ୍ନ ମଣି ଘେନି ହରଙ୍କୁ ବନ୍ଦିଲେ। ହର ପାର୍ବତୀ ଦୁହେଁ ସେ ବସି ଏକାସନ। ପଟାରିଲେ କିଣ ଦେବୀ ପୁଛନ୍ତି। କହିଲେ ଦେବତା ହେଲୁ ଏ ଅମରପୁରେ। ସକଳ ଦେବତା ଆଗେ କରିବେ ଟିପୁ। ଶ୍ରୀ ବିଘ୍ନରାଜ ଚରଣେ ଶରଣ ହୋ ପଶ। ଗଣେଶ ଆଶିଷ ବିପ୍ର ନାରାୟଣ ଦାସ। ବୈକୁଣ୍ଠପୁର। ସେଦିନ ମୁଇଁ ଫାଷ୍ଟିଂ ଥିସି, ତ ଏନ ପୂଜା ମୋର୍ ଲାଗି ବନେଇ ଦଉଥିଲା ଶେକ୍ ହର୍ବାଲ ଲାଇଫ୍ର, ଯେନ୍ଟା କି ଅଙ୍କଲ ପିସନ୍। ତ ସେଦିନ ସେଥି ଏନର୍ଜି ମିଲବା ବୋଲି ପୂଜା ବନେଇ ଦେଇଥିଲା ଆଉ ମୁଇଁ ପିଇଥିଲି। ଆଉ ଏନୁ ଇ ଛୁଆ ବହୁତ ଉତ୍ପାତ ହଉଥିଲା, ତ ମୁଇଁ ତାର୍ ଗୁଟେ ଭିଡ଼ିଓ ନେଇ ଯାଇଥିଲି। ଇଟା ଇ କହୁଛେ କି ମୁଇଁ ଆଉ ତମର୍ ଘରକେ ନାଇଁ ଆସେଁ କହୁଛେ। ଆଁ? ଆସିବୁନୁ କେମିତି କହୁଥିଲୁ ବା, ପୁଣି ପଳେଇ ଆସିଲୁ? ଆଁ? ତ ଭିଡ଼ିଓ କରୁଛି। କଣ ପାଇଁ? ରୁହ ବା, ରୁହ। ଦେଖ, ଏମିତି କରିକି ଦେଖାଯାଏ ମୋ ଫୋନରେ। ଇଆଡ଼େ ଖାନା ବନାବାର୍ ଲାଗି ସବୁ ପ୍ରିପାରେସନ୍ ଚାଲିଥିଲା। ତବ୍ ତକ୍ ମୁଇଁ ଭାବଲି କି ପୂଜାର ମ୍ୟାରେଜ୍ ଭିଡ଼ିଓ ଟିକେ ଦେଖିଦେସି। ପୁରା ଭିଡ଼ିଓ ଆଉ ଫଟୋ ଆଲବମ୍ରେ ବସ୍ ଆମେ ଖାଲି ସାଙ୍ଗମାନେ ହିଁ ଅଛୁଁ। ଆଉ ଏଇଟା ହଉଛେ ସଙ୍ଗୀତ ନାଇଟ୍, ଯେନ୍ ଦିନ କି ଆମେ ଡ୍ୟାନ୍ସ କରୁଥିଲୁ। ପୂଜା ଚାଲିଥିସି, ସନ୍ଧ୍ୟା ବି ହେଇଯାଇଥିସି ନ, ଆଉ ଇନୁ ରାତିରର୍ ଖାନାର ରେଡ଼ି କରୁଛନ୍ ସବୁ ଜିନିଷ। ତାର୍ ସାଙ୍ଗେ ସାଙ୍ଗେ ତାଙ୍କର୍ ଘରେ ଭଜନ କୀର୍ତ୍ତନର ବି ମାହୋଲ ହେଇଥିସି। ତ ଇନୁ କୀର୍ତ୍ତନ କରବାର୍ ଲାଗି ସମସ୍ତେ ଆସି ଯାଇଥିସନ୍ ନ। ମୁଇଁ ଆଉ ପୂଜା ପୁରା ରେଡ଼ି ହେଇଯାଇଥିସୁଁ, ରେଡ଼ି यानी कि ଏନ୍ତା ଟିକେ ନର୍ମାଲି ହିଁ। ଆମର୍ ପୂଜା ସରିଗଲା। ଆଉ ଆମେ ଖାଇ ପିଇ ବି ସାରିଦେଲୁ। ବହୁତ ଜୋର ଭୋକ କରୁଥିଲା, ତ ପୂଜା ସରିଲା କି ଆମେ ସମସ୍ତେ ପୁରା ମାଡ଼ି ବସିଲୁ, ଖାଇଦେଲୁ। ଗାଇସ୍, ସକାଲୁ ସକାଲୁ ଉଠିକିନା ଆମେ ବସିଛୁଁ। ଇନୁ ଆଣ୍ଟି ମାଖନ୍ ଫୁଲ୍ ବନେଇକିନା ଦେଇଥିସନ୍, କାଏଁ ଯେ କି ମୁଇଁ ଘରେ କେବେ ନାଇଁ ଖାଇଥାଇ, ତାଙ୍କର୍ ଘରକେ ଗଲା ପରେ ମତେ ବହୁତ ଭଲ୍ ଲାଗଲା, ସେଥିଲାଗି। ଫିର୍ ସନ୍ଧ୍ୟା ଟାଇମ୍ରେ ଆମେ ବାହାରି ଗଲୁ ତାଙ୍କର୍ ଗାଁର କିଛିଟା ଏରିଆ ବୁଲବାର୍ ଲାଗି। ଆମେ ଆମେ ବହୁତ ସୁନ୍ଦର ସୁନ୍ଦର ଭ୍ୟୁ କ୍ରସ୍ କରିକିନା ଆସିଛୁଁ। ବ୍ରାହ୍ମଣୀ ନଦୀ, ଯେନ୍ଟା କି ମୁଇଁ ଲାଷ୍ଟ ଟାଇମ୍ ପୂଜାର ବିହା ବେଲେ ଦେଖିଥିଲି। ଆଉ ଏବେକା ଆମେ ଗୁଟେ ଜାଗାକେ ଆସିଛୁଁ, ବହୁତ ସାରା ଗାଁ ଥିଲା, ସେ ଗାଁର ମଝି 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 ମଝିନୁ ଆସିକରି ଆମେ ଏତ୍କି ସୁନ୍ଦର ସିନେରୀ ପାଇଛୁଁ। ବହୁତ ପିସଫୁଲ ଜାଗା ଏ, ବହୁତ ସୁନ୍ଦର ଜାଗା। ନହାଏंगे। ଲା, ମୁଡ଼ି ପଠା। ସନ୍ଧ୍ୟାରେ ବୁଲିକିନା ଆସ୍ଲା ପରେ ଆଣ୍ଟି ଆମର୍ ଲାଗି ବନେଇ ଦେଇଛନ୍ ସାବୁଦାନାର ଉପମା, ଯେନ୍ଟା କି ବହୁତ ଟେଷ୍ଟି ଆଉ ବହୁତ ୟମି ଥିଲା। ଠିକ୍ ଅଛେ ଗାଇସ୍, ତ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଫିର୍ ଦେଖା ହେମା ନେକ୍ସଟ ଭ୍ଲଗ୍ ରେ।